ନମସ୍କାର, ରାଜ୍ ଅନଲାଇନ୍ ଇନଫୋକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ ଆଜ୍ଞା। ଆଉ ଆପଣମାନଙ୍କୁ ମୁଇଁ ଆଜି କହେମି 24 ତାରିଖ ପହଲା ଫେଜ୍ର ଥାର୍ଡ ନମ୍ବର ଇନଷ୍ଟଲମେଣ୍ଟ ଆପଣମାନଙ୍କୁ ମିଲବାର୍କେ ଯାଉଛେ ସୁଭଦ୍ରା ଟଙ୍କା। ଆଉ ଆପଣମାନେ ବି ସୁଭଦ୍ରା ଟଙ୍କାରେ ଯେନ୍ ଯେନ୍ ମାନେ ଆପ୍ଲାଏ କରିଥିଲେ, ସେ ମା ମାନଙ୍କର୍ ଲାଗି ବହୁତ ବଡ଼ ଖୁସି ଖବର। 24 ତାରିଖ ଆସୁଛନ୍ ଆମର୍ ପ୍ରଭାତୀ ପରିଡ଼ା ଆଉ ଆମର୍ ସୁନ୍ଦରଗଡ଼ରେ ଆପଣମାନଙ୍କୁ ପଇସାଟା ପ୍ରଦାନ କରବେ। ଆଉ 24 ତାରିଖରେ ଆପଣମାନେ ପଇସାଟା ପାଇପାରବେ। ଆଉ ଯେନ୍ ମା ମାନେ ପଇସାଟା ନାଇଁ ପାଇ, ସେମାନଙ୍କର ପାଇବେ କି ନାଇଁ ପାନ୍, କେନ୍ ମାନଙ୍କର କେନ୍ତା ଷ୍ଟାଟସ୍ ଥିଲେ ପାଇବେ, ସେ ବିଷୟରେ ଆପଣମାନଙ୍କୁ କହେମି। ଯେନ୍ ମା ମାନଙ୍କର ଷ୍ଟାଟସ୍ରେ ଲେଖୁଛେ eKYC pending ଆଉ ସ୍ଥିତି ଲେଖୁଛେ ଅଣ୍ଡର ପ୍ରୋସେସ୍, ସେ ମା ମାନେ ପାଇବେ କି ନାଇଁ ପାନ୍, ସେଥିର୍ ବାବଦରେ କହେମି। ଆଉ ଯେନ୍ ମାନଙ୍କରଟା ଲେଖୁଛେ eKYC complete ଆଉ ସ୍ୱୀକୃତି ସ୍ଥିତି ଲେଖୁଛେ ରିଜେକ୍ଟ, ବଏଲେ ସେ ମା ମାନଙ୍କର ପାଇବେ କି ନାଇଁ ପାନ୍, ସେଥିର୍ ବାବଦରେ କହେମି। ଦେଖୁନ୍ ସାଙ୍ଗମାନେ, ଯେନ୍ ଯେନ୍ ମାନଙ୍କରଟା ପେଣ୍ଡିଂ ଲେଖୁଛେ, ସେମାନେ ପୁରା ଅଚିନ୍ତା ଥାଉନ୍। ଯେତେବେଲେ ପଇସା ଦେବେ, ସେତେବେଲେ ଅଟୋମେଟିକ୍ ଅଣ୍ଡର ପ୍ରୋସେସ୍ଟା ଆପ୍ରୁଭାଲ୍ ହେଇଯିବା ଆଉ ସେମାନଙ୍କର ଆକାଉଣ୍ଟକେ, NPCI ଯେନ୍ ବ୍ୟାଙ୍କରେ ଲିଙ୍କ୍ ଥିବା, ସେ ଆକାଉଣ୍ଟକେ ପଇସାଟା ପଲେଇଯିବା। ଆଉ ଆପଣମାନେ ଜାନିଛନ୍, ରାଜ୍ ଇନଫୋ ବାଲା କେଭେ ବି ଝୁଟ୍ ବାତ୍ ନାଇଁ କହେ। ଯେନ୍ଟା ବି ରିଏଲ୍ ରିଏଲ୍ ଅପଡେଟ୍ ମାନେ ଆଏସି, ସେଥିର୍ ବାବଦରେ ରାଜ୍ ଇନଫୋ ବାଲା ଭିଡ଼ିଓ ବନାସି। ଆଉ ଆପଣମାନେ ଜାନିଛନ୍ କି ସୁଭଦ୍ରା ଯୋଜନା ଯେନ୍ ମାନେ DBT link କରିଛନ୍, ସେ ଆକାଉଣ୍ଟକେ ପଇସା ଯିବା। ଆପଣମାନେ ଧୈର୍ଯ୍ୟ ଧରିକରି ରହୁନ୍ ଆଜ୍ଞାମାନେ, ଆପଣମାନଙ୍କୁ ବି ପଇସାଟା ମିଲବା 24 ତାରିଖ। ଆଉ ଅଣ୍ଡର ପ୍ରୋସେସ୍ ଆଉ ପେଣ୍ଡିଂ ଥିଲା ବେଲକୁ କିଛି କରବାର୍କେ ନାଇଁ ପଡ଼େ। ଯେତେବେଲେ ଆପଣମାନଙ୍କର ପଇସାଟା ରିଲିଜ୍ କରବେ, ସେତେବେଲେ ଥାର୍ଡ ନମ୍ବର ଫେଜ୍ରେ 20 ଲାଖ ଲୋକକୁ ଦେବେ। 20 ଲାଖ ଲୋକକୁ ଦେଇ ସାରିଲା ପରେ, ନମସ୍କାର ସାଙ୍ଗମାନେ, ଡିସେମ୍ବର ମାସେ ଫେର୍ ଦେବେ। ରାଜ୍ ଇନଫୋ ଚ୍ୟାନେଲ୍କେ ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ନାଇଁ ରଖି, ସେମାନେ ସବସ୍କ୍ରାଇବ୍ ବଟନ୍କେ ସବସ୍କ୍ରାଇବ୍ କରି ରଖୁନ୍। ଆଉ ଯେନ୍ଟା ବି ରିଏଲ୍ ଅପଡେଟ୍ ଆଏସି, ସେଟା ହିଁ ରାଜ୍ ଇନଫୋ ବାଲା ବତାସି। ଆଉ ଆପଣମାନେ ବି ଜାନିଛନ୍, ମୋର୍ ଚ୍ୟାନେଲ୍ରେ ଯେନ୍ସି ବି ସରକାରୀ ଯୋଜନା ଆଉ ଏତ୍କି ମୋର୍ ଥିଲା ଛୋଟିଆ ଇନଫରମେସନ୍। କେନ୍ ସ୍କୁଲରେ ଆଡମିସନ୍ କି ଯେନ୍ସି ବି।